ହ୍ୟାଲୋ ଏଭ୍ରିୱାନ୍, ନମସ୍ତେ, welcome and welcome back to my channel. ତ ଆମେ ଆଜି, କାଲି ଆମେ ପୁରୀରେ ରହିଗନା, ଆଉ ବହୁତ ଭଲ ଲାଗଲା। ରାତି ଷ୍ଟେ କନୁ, ଟିକେ ସି ବିଚ୍‌କେ ଗନୁ, ବୁଲନୁ, ସେ ଭ୍ଲଗ୍ ତ ଆପଣମାନେ ଦେଖି ସାରିଥିବେ ନା। ତ ଆଜି ଆମେ ଭାବୁଛୁ, ଆମେ କୋଣାର୍କ ଯିମୁ ଭାବୁଥିନୁ, ବଟ୍ ଏତେ ଗରମି, ପୁରା ଗଲେ ନା ହ୍ୟାଣ୍ଡ ପୁରା ସବୁ ପୁରା ଯିବା ଫେସ୍। ତ ଭାବଲୁ କି ନାଇଁ ଯାଉଁ, ଅଲଗା ଅଲଗା ୱେଦର ଟାଇମ୍‌ରେ ଯିମା। ହୁଏତ ଆମେ ପାଖେ ହିଁ ରହୁଛୁ ଭୁବନେଶ୍ୱରରେ, ତ ଅଲଗା ଟାଇମ୍‌ରେ ବି ଯାଇପାରମା। ତ ଭାବଲୁ କି ପାଖରେ ଜାଣା ଜାଣା ଗଲା ଟାଇମ୍‌ରେ ପଡ଼ବା ଭୁବନେଶ୍ୱର, ସେନ ଟିକେ ଟିକେ ଅଟକି ଦେମା। ତ ଏବେ ହେଇଛେ 6:10 ପାଖାପାଖି। ତ ମୁଇଁ ପୁରାପୁରି ରେଡ଼ି ହେଇ ସାରିଲିନ, ଆଉ ଗଲା ଟାଇମ୍‌ରେ ପିପିଲି ଆଉ କାଣା କାଣା କହୁଛନ୍ ସେ ଦେଖମା, ଆଉ ଟିକେ ବୁଲିକିନା ଏନ୍ଜୟ କରି କରି ଯିମା। ତ ମୁଇଁ ସି ବିଚ୍ ବି ଟିକେ ଯିମି, ଭିଡ଼ିଓରେ ଦେଖାମି ଆପଣମାନଙ୍କୁ। ତ ମୋର୍ ସାଙ୍ଗେ କଣ୍ଟିନ୍ୟୁ ଥାଉନ୍ ଆଉ ଭିଡ଼ିଓର ଏନ୍ଜୟ ନେଉନ୍। ତ ଏଇଟା ମୋର ଆଉଟଫିଟ୍। ଏଇଟା ମୁଇଁ କେରଲା ଗଲା ଟାଇମ୍‌ରେ ବି ପିନ୍ଧିଥିଲି, ଆଉ ୱାନ୍ ଅଫ୍ my favourite ହେ, ମତେ ବହୁତ ଭଲ ଲାଗ୍ସି। ଆଉ ସି ବିଚ୍‌ରେ ଟିକେ ରହେମା, ଟିକେ ରହେଲା ପରେ ଦେନ୍ ଆଗକେ ଯିମା। ଆଉ କାଣା କାଣା କର୍ମା, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନି ପାରବେ। ଆଉ ଥରେ ଆସିଗନା ସି ବିଚ୍‌କେ, ଆଉ ମର୍ଣ୍ଣିଂ ବାଲା ଭ୍ୟୁ ଏବେ ଦେଖମା। ଆଉ ଇନ ପୁରା ଖାଲି ଜାଗାକେ ଆମେ ଆସିଛୁ, ବେଲେ ଏବେ ପୁରା ଇନ ଖାଲି ଅଛେ, ଆଉ ମସ୍ତରେ ଫଟୋ ହେମା, ଟିକେ ଭିଡ଼ିଓ କର୍ମା, ରିଲ୍ସ କର୍ମା, ଆଉ ଦେନ୍ ଯିମା। ତ ଚାଲ, ବହୁତ ସୁନ୍ଦର ଲାଗୁଛେ, ପୁରା ଶାନ୍ତ, ଇଆଟେ କିଏ ବି ନିନ, ବିକଜ୍ ଟିକେ ଆଗକେ ଆମେ ପଲେଇ ଆସିଛୁ 2-3 କିଲୋମିଟର। ଆଉ ବହୁତ ବଢ଼ିଆ ଲାଗୁଛେ। ତ ଯିଏ ବି ପ୍ରାଇଭେସି ଚାହୁଁଛନ୍, ଇନକେ ଆସି ପାରବେ। ଟିକେ ଆଗକେ ଜଷ୍ଟ ସି ବିଚ୍‌ରୁ 1 କିଲୋମିଟର, 2 କିଲୋମିଟର ପାଖାପାଖି ହେବା। ଆଉ ବହୁତ ସୁନ୍ଦର ଲାଗୁଛେ, ଦେଖ, ବହୁତ ସୁନ୍ଦର ଲାଗୁଛେ। ତ ଜଷ୍ଟ ଫିଲ୍ ଇଟ୍ ୟାର। ଚଲୋ। I just love it. ଚଲୋ। ଫଟୋ ଫଟୋ ହେଇ ସାରିଲୁନ, ଆଉ ଏବେ ଯିମୁ, ପ୍ରଭୁ ଅଛନ୍ ପାଖେ। ତ ଚାଲ, ଏବେ ଆଗକେ କେନକେ ଆଉ ଯାଉଛୁ, ମୁଇଁ ଆପଣଙ୍କୁ ଭିଡ଼ିଓରେ ଦେଖଉଛେ। ବହୁତ ସୁନ୍ଦର ଫଟୋ ଆସେ ଇନୁ, ବହୁତ ପ୍ରାଇଭେସି, ରିଲ୍ସ ଫିଲ୍ସ ବନାବା ଲାଗି ପୁରା ପରଫେକ୍ଟ ଜାଗା ଅଛେ। ତ ଆସୁନ୍ ଆଉ ଇ ଜାଗାର ଏନ୍ଜୟ ନେଉନ୍। ସାଇଡ୍‌ରେ ମନ୍ଦିରଟା, ଜାଣା ବି ଭୋଗ ଜାଣା ବି ନେଇ ପାର। ବହୁତ ଗରମ ବି ଷ୍ଟାର୍ଟ ହେଇଗଲାନ। ବହୁତ ସୁନ୍ଦର ଅଛେ। ମୁଁ ଫାର୍ଷ୍ଟ ଟାଇମ୍ ଯାଉଛେ, ଆଗରୁ ନାଇଁ ଯାଇଥିଲି। ହଁ, ମୋବାଇଲ ଭିତରେ ଫଟୋ କରିଦେବି। ଏଇଠି କରିଦିଅ, ରଖ। ସାକ୍ଷୀଗୋପାଲ ଟେମ୍ପଲ। ତ ମନ୍ଦିର ଭିତରେ ମୋବାଇଲ ଆକ୍ଚୁଆଲି ଏଲା, ତ ମୁଇଁ ବାହାରୁ ଯେତେ ବି ଦେଖେଇ ଯାଇ ପାରୁଛେଁ, ଆପଣମାନଙ୍କୁ ଦେଖେଇ ଦଉଛେଁ। ବହୁତ ସୁନ୍ଦର ମନ୍ଦିର କାରୁକାର୍ଯ୍ୟଟା ହେଇଛେ। ଆମେ ସାକ୍ଷୀଗୋପାଳ ଟେମ୍ପଲର ଦର୍ଶନ କରିକରି ଆସ୍‌ଲୁନ, ଆଉ ବହୁତ ଭଲ ଲାଗଲା। ଆଉ ମନ୍ଦିର ଭିତରେ ମୋବାଇଲ ଏଲାଉ ନାଇଁନ, ତ ଯେତେ ବି ଏଲାଉ କରାହେଲା ମୁଇଁ ସେତେ ଦେଖାଲି। ତ ଭିଡ଼ିଓ କେନ୍ତା ଲାଗଲା ପ୍ଲିଜ୍ କହେବେ। କାମ୍ ମାନେ ମୁଁ ଦେଖୁଥିଲି, ବହୁତ ସୁନ୍ଦର ହେଇଛେ ଆଉ ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଛେ। ସବୁ ସାଇଡ୍‌ରେ ଭଗବାନ ମାନଙ୍କର ମୂର୍ତ୍ତି ମାନେ ଅଛନ୍ ଆଉ ପୂଜା ବି କରାହଉଛେ। ଆମେ ଏଇଟା ରାଉଣ୍ଡ, ପୁରା ମନ୍ଦିରର ରାଉଣ୍ଡ ସାରା ଗୁଟେ କିନ୍ଦ୍ରିଲୁ। ଆସିକରି ଇନ ଗଛ ମାନେ ଅଛେ, ଲୋକ୍ ରେଷ୍ଟ ବି ନେଇ ପାରବେ। ମୋର୍ ପାସ୍‌କେ ଆସିକରି କଦଲୀ ବୋଲେ ହାତ୍ ପୁରା ଖାଇବାର୍ ଲାଗି ମାଗୁଥିଲା, ତ ସେ ଯାଇଛନ୍ କଦଲୀ କିଣବାର୍ ଲାଗି। ଆମେ ଏବେ ଦେମା। ତ ଗାଈକେ ଆନିକିନା କଦଲୀ କିଣିକିନା ତାହାକେ ଦେଲେ ଆଉ ତାହାକେ ଖୁଏଇ ଦେଇକିନା ନମସ୍କାରଟେ କରିକିନା ଗଲେ। ଆଉ ବହୁତ ଭଲ୍ ଲାଗ୍ସି ୟାର୍ ଏସବୁ କରବାର୍ ଲାଗି। ଦେଖ, ମନ୍ଦିର୍‌କେ ଯାଇକିନା କାହାକେ ଇଆଟେ ସିଆଟେ କଲେ ଭଗବାନ, ହେନ୍ତା ଦେଲେ ଆମେ ଯେନ୍ ଖାଇବାର୍ ଜରୁରତ୍ ଅଛେ, ସେଥିରେ ଭଗବାନ ବେଶୀ ଖୁସ୍ ହେସନ୍। ତ ଆମକୁ ଏଇଟା କରବାର୍ କଥା। ତ ଆମେ ସେ ଭିତରେ କିଛି ରିଲ୍ସ ଫିଲ୍ସ କନୁ, ଦେନ୍ ଆମେ ଘରକେ ପଲେଇ ଆସ୍‌ନୁ। ଭିଡ଼ିଓଟା କେନ୍ତା ଲାଗଲା କହେବେ? ଆପଣମାନକେ ଆଜିର ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରୁନ୍, ଆଉ ନେକ୍ସଟ କେନ୍ତା ଟାଇପ୍‌ର ଭିଡ଼ିଓ ଆପଣମାନକେ ଦରକାର, ସେଟା ବି କମେଣ୍ଟ ବକ୍ସରେ କହୁନ୍। Thank you for watching.